ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସଭେ? ଆଜି ବହୁତ ବର୍ଷା ହଉଛେ। ଦେଖୁନ୍, ରୋଡ ଲଗେ ଠିଆ ଉଠିଛେ ଏଟା। ବହୁତ ବର୍ଷା। କେନ୍ତା ଅଛ ଆପଣମାନେ? ବହୁତ ଦିନ ପରେ ଏଟା ବର୍ଷା ପରେ ଏଟା ବର୍ଷା ହଉଛେ ପୁରା ସକାଳ କରି। ଏଟା ମୁଁ ଏଟା ବାହାରେ ଅଛେ ରୋଡ। ବହୁତ ବର୍ଷା ହଉଛେ ଦେଖ। ରାତିରୁ ଏକା ବର୍ଷା ହଉଛେ। କାଲିର୍ ବି ବହୁତ ବର୍ଷା ହେଲା କାଲି। ଆର୍ ନଦୀ ଆଡ଼େ କମ୍ ପାନି ମାରିଛେ, ଟିକେ କମଲା। ଦେଖୁଛେ ତମକେ, ଆମର୍ ପହ୍ଲା ରୋପାରଟା ଦେଖୁଛେ ତମକେ, ଦେଖୁଥିବ ତମେ କଣ୍ଟିନ୍ୟୁ। ପାଏନ୍ ତ ବହୁତ ମାରୁଛେ। ଯାଉଛେ ମୁଇଁ ଲଗେ। ମାରୁଛେ ଦେଖ। ଫିର୍ ବର୍ଷା ତ କଡ଼ା ହଉଛେ ପୁରା ମସ୍ତ। High school. Road ଦେଖ, କେନ୍ତା ପାଏନ୍ ଯାଉଛେ। କାଦୋ ରାସ୍ତା। କାଲି ଆକ୍ଚୁଆଲି ଆମର୍ ପହ୍ଲା ରୋପା ସରିଗଲା ନା, ଆଜି ଟିକେ ଖନେ ଖନେ ଥିଲା, ସରି ବି ଥିବା ନା। ଦେଖୁଛ କେନ୍ତା ପାଏନ୍ ମାରୁଛେ ଖାଲି ଦେଖ। କାଲିର ଏଟା ରୋପା ପାଏନ୍ ଫୁଲ୍ ହେଇଗଲା। ପାଏନ୍ ତ ଜହ ମାରୁଛେ ପୁରା। ବର୍ଷାରେ କେନ୍ ଆଡ଼େ ଯିବାକେ ବି ମନ୍ ନାଇଁ ଲାଗେ। କେନ୍ ଆଡ଼େ ଯିବ? ଜଣା ପଡୁଛେ କି ନାଇଁ, ବର୍ଷା ହଉଛେ ବୋଲିକରି? ଖାଲି ଗାଡ଼ି। ଦେଖ, ଆମର୍ ଡୁଲି ସରଲା ନା ଅଧା ଅଛେ? ଖାଲି ରପଲୁ। ଆସୁଛେ। କେତ୍କେ ଯାଇଥିଲା? ଅନେକ ଅଛନ୍ ଏଟା। ପାଏନ୍ ଫୁଲ୍ ହେଇଗଲା ଆଜି, ପାଏନ୍ ମାରଲା କି। ମାରୁଛେ। ଭିଡିଓଟା ଏତ୍କି ଥିଲା, ଆର୍ କାଣା ଦେଖାମି? ଆଜି ତ ବର୍ଷା ବହୁତ ହଉଛେ, ଆର୍ ଏଟା ମୁଇଁ ଘର୍ ଯାଉଛେଁ ନା, ଏଟା ପଢ଼ାପଢ଼ି ବି ଟିକେ କରବାର୍ ଅଛି। ଆଜି ତ ବର୍ଷା ବହୁତ ହଉଛେ, କାଣା କରି ନି ହୁଏ କିଛି ବି ନି। ଲାଇଟ୍ ବି ଭଲସେ ନି ଥି, କ୍ୟାସିଓ ବି ବଜେଇ ନି ହୁଏ। ଯେ ବି ଯଦି ଚ୍ୟାନେଲ୍ରେ ନୂଆ ଅଛ ବେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ମାର। ଆଉ ମୋର୍ ଚ୍ୟାନେଲ୍କେ ଟିକେ ଗ୍ରୋ କର, ଜଲ୍ଦି 20K କରିଦିଅ। ଦେଖ, ଲୋକମାନେ ପହ୍ଲା ରପି ଯାଉଛନ୍। ମିଲମା ଗୋଟେ ନେକ୍ସଟ ବ୍ଲଗ୍ରେ। ଆଜିର୍ ବ୍ଲଗ୍ ଏତ୍କି ଏକା ଥିଲା। ବର୍ଷା ହଉଛେ, ବର୍ଷାର ଦେଖ। ମିଲମା ନେକ୍ସଟ ବ୍ଲଗ୍ରେ।